ଆଜ୍ଞା। ଆସନ୍ତୁ ଆମର ଏଇ କାଉଣ୍ଟରକୁ, ଯାତ୍ରାର ଚାଲ। Hello everyone, good morning, welcome back to my another vlog. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ସମସ୍ତେ ବହୁତ ଭଲ ଅଛୁଁ। ତ ଏଇଟା ଦେଖୁନ୍, ଆମେ ପହଞ୍ଚି ଆସିଲୁନ ବରଗଡ଼, ବରଗଡ଼ ଧନୁଯାତ୍ରା ଦେଖି। ତ ଏଇଟା ଆସିଛୁଁ ଆମେ ପହେଲା, ଯେନ ହେଇଛେ ତମର ଜାତୀୟ ସ୍ତରୀୟ ହସ୍ତତନ୍ତ ମେଳା। ତ ସେନ୍କେ ଆସିଛୁଁ ଆମେ ଏଇଟା। ଆଉ ଇନୁ ସବୁ ପ୍ରକାରର ସାମାନ ମାନେ ଅଛେ, ସବୁ ଷ୍ଟେଟ୍ର ସାମାନ ମାନେ ଅଛେ। ତ କାଣା କାଣା ଅଛେ ଯେ ଚାଲୁନ୍ ଭିଡ଼ିଓ ଦେଖମା, ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍, କନେକ୍ଟିଂ ଥାଉନ୍। ତ ଚାଲୁନ୍ ଭିତରକେ ଯିମା। ତ ଏନୁ ଦେଖୁନ୍ ବର୍ଡର ଗେଟ୍ ଅଛେ, ଗେଟ୍ର ସାମନାରେ ଏଇଟା ମୁଇଁ ଦେଖୁନ୍ ପୁରା ଭିଡ଼ିଓଟା ଷ୍ଟାର୍ଟ କରିଛେଁ। ଆଉ ଭିତରକେ ଯିମା। ଆଉ ଏତେ ସୁନ୍ଦର ସୁନ୍ଦର ସାମାନ ଆଉ ବଢ଼ିଆ ପ୍ରାଇସ୍ରେ ବି ମିଲୁଛେ। ଦାମ ମାନେ କାଣା କି ଟିକେ ଟିକେ ଅଧିକା ବି ଲଗେଇ ଦେସନ୍ ଏନ୍ତା ମାନକୁ। ହେଲେ ଦେଖିବେ, ଅନଲାଇନ୍ ବି ଦେଖିଛେଁ, ତାର୍ ମାନେ ମୁଇଁ ବି ସେଇ ଶାଢ଼ୀ ମାନେ ୟୁଜ୍ କଲିନ, ଯେନ୍ ଶାଢ଼ୀ ମାନେ ଇନୁ ଅଛେ, ଦାମ ମାନେ ଟିକେ ଟିକେ ଅଧିକା ଅଛେ, ହେତେ ବି ନାଇଁ, ହେଲେ ବହୁତ ବଢ଼ିଆ। ତାର୍ ମାନେ ସବୁ ସାମାନ ମାନେ ବହୁତ ବଢ଼ିଆ ବଢ଼ିଆ ଲାଗୁଛେ। ତ ଚାଲୁନ୍ ଯିମା, ଦେଖମା ଭିତରେ କାଣା କାଣା ଅଛେ ଯେ। ଏଇଟା ଦେଖୁନ୍, ଆମର ସମ୍ବଲପୁର ୱାର୍କ, ହ୍ୟାଣ୍ଡ ୱାର୍କ ସବୁ, ନିଜେ ସବୁ ବନେଇ କରି ଏଇଟା କେନ୍ତା ରଖିଛନ୍ ଯେ। ଆଉ ଆମର୍ ଡ୍ରେସ୍ ପଟା, ତାର୍ ମାନେ ସବୁ ଷ୍ଟେଟ୍ରୁ ଆସିଛନ୍, ପଞ୍ଜାବର, ତାର୍ ମାନେ କାଶ୍ମୀରର, ଲଦାଖ, ସବୁ ଆଡ଼ର ତାର୍ ମାନେ କଷ୍ଟ୍ୟୁମ୍ ମାନେ ଇନୁ ଆମେ ପାଇପାରମା। ଆଉ ତାର୍ ମାନେ ଲୋକ୍ ବାହାରକେ ନାଇଁ ଗଲେ ବି ସେ ଡ୍ରେସ୍ ମାନେ ଇନୁ ଆମେ ପାଇପାରମା। ଆଉ ସବୁ ପ୍ରକାରର ସାମାନ ମାନେ ଅଛେ, ତ ଦେଖୁନ୍। ତାରପରେ ଆମେ ପଲେଇ ଆସିଲୁନ ମୀନା ବଜାର। ମୀନା ବଜାରରେ ଚୁଡ଼ି ଚୁଡ଼ା ଟିକେ ନାଇଁ ଘିନଲେ ହେବା? ସମସ୍ତଙ୍କର ତ ଇଚ୍ଛା ଥିସି ମୀନା ବଜାରରେ କିଛି କିଛି ଘିନବାର୍। ତ ଆମେ ପଳେଇଲୁ ସମସ୍ତେ ଚୁଡ଼ି ବାଛବାର୍ ଲାଗି। ତ ଏଇଟା ଦେଖୁନ୍, ଆମେ ଚଏସ୍ କରିଦେଲୁ ଏଇ ଚୁଡ଼ିକେ। ବହୁତ ସୁନ୍ଦର ସୁନ୍ଦର ଚୁଡ଼ି ମାନେ ଅଛେ ଦେଖୁନ୍। ତ ଏନ୍ତା ତାମାନେ ସେମ୍ଟା ଆମେ ଆନିଛୁଁ। ଆଉ ବହୁତ ସୁନ୍ଦର ଲାଗୁଛେ ଏଇଟା, ତାର ମାନେ ସବୁ ଶାଢ଼ୀରେ ଏଇଟା ମ୍ୟାଚିଂ ହେବା। ଆଉ ବହୁତ ସୁନ୍ଦର ସୁନ୍ଦର ଚୁଡ଼ି ମାନେ ଅଛେ ଦେଖୁନ୍। ଆଉ ସମସ୍ତେ ଆସୁନ୍, ଧନୁଯାତ୍ରା ଦେଖୁନ୍, ବହୁତ ଏନ୍ଜୟ କରୁନ୍। ସମସ୍ତେ ଆସୁନ୍ ଟାଇମ୍ ବାହାର କରିକି। ଆଉ ଦେଖୁନ୍, ଏଇଟା ଚୁଡ଼ି ମାନେ ଆମେ ରଖଲୁନ।